ହ୍ୟାଲୋ ଗାଇଜ୍, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛ ସଭେ? ଆଉ ଇଟା ହଉଛେ ମୋର୍ ଫାର୍ଷ୍ଟ ବ୍ଲଗ୍। ଫାର୍ଷ୍ଟ ବ୍ଲଗ୍ ନୁହେଁ, ଫାର୍ଷ୍ଟ ଟାଇମ୍ ଯେତେବେଲେ ମୁଇଁ ଷ୍ଟାର୍ଟ କରିଥିଲି, ବହୁତ ଦିନ ଷ୍ଟାର୍ଟ କରିଥିଲି, ସମ୍ବଲପୁରରେ ଷ୍ଟାର୍ଟ କରିଥିଲି। ତ ଥରେ ଭାବଲି ଡିସିଜନ୍ ଚେଞ୍ଜ କରିକିନା, ଆଉ ଭାବଲି ମୁଇଁ ହିନ୍ଦୀ ବନାବି। ହିନ୍ଦୀର କାଁ ହେସି କି ଅଲ୍ ଇଣ୍ଡିଆ ଦେଖ୍ସି, ତ ମୁଇଁ ଭାବିଲି କି ବହୁତ ପୁରା ଭ୍ୟୁଜ୍ ଯିବା। ତ ମତେ କାଣା ହେଲା କି ଟିକେ ଅନକମ୍ଫର୍ଟେବଲ୍ ଲାଗଲା, ମତଲବ କମ୍ଫର୍ଟେବଲ୍ ନି ଲାଗଲା। ତ ମୁଇଁ ଲାଙ୍ଗୁଏଜ୍ ଏଖେନ୍ ଚେଞ୍ଜ କରବି ଭାବୁଛେଁ। ହେଇନ ଆମର୍ ଲୋକାଲ୍ ଲାଙ୍ଗୁଏଜ୍ ସମ୍ବଲପୁରୀରେ ବନାବା, ଯେନ୍ଟା ହେବା ଦେଖାଯିବା। ସପୋର୍ଟ ଯେତ୍କି କରବେ କରବେ, ନି ହେଲେ ଆଉ ହେଇନ ମେହନତ କରି ଲାଗ୍ବା। ଆଉ ଦେଖ, ହିନ୍ଦୀରେ ବନାବାର୍ ମାନେ କାଣା ହେସି କି ତୁମେ ଯଦି ହିନ୍ଦୀରେ ବନଉଛ, ପରଫେକ୍ଟ ବନଉଛ, ଆଉ ଯଦି ଗ୍ରୋ, ମତଲବ ଏତେ ଜଲ୍ଦି, ମତଲବ ଚାନ୍ସ ଥିସି କି ଗ୍ରୋ ହେବାର୍। ଆଜକାଲ ହିନ୍ଦୀ ଯେତ୍କି ଦେଖୁଛ, ହିନ୍ଦୀ ୟୁଟ୍ୟୁବର, ଇନଷ୍ଟାରେ ତ ଛାଡ଼, ସମ୍ବଲପୁରୀ ଭାଇରାଲ୍ ହେଇଯିସି କି ଜାଣା ବି ରିଲ୍ ଗୁଡ଼ାକ ଯେନ୍ତା ହେଲେ ଭାଇରାଲ୍ ହେଇଯିସି ସମ୍ବଲପୁରୀ। ବାକି ହିନ୍ଦୀରେ କାଁ ହେସି କି ୟୁଟ୍ୟୁବ୍ ବୋଇଲେ ହିନ୍ଦୀ ଏନ୍ତା ଟିକେ ଷ୍ଟ୍ରଗଲ୍ କରିଦେଇଛ ଆଉ ତୁମେ ହାଲକା ଫୁଲକା ହେନ୍ତା ମେହନତ କରି ଚାଲିଛ ବୋଇଲେ ତୁମେ ବର୍ଷେରେ ବି ହେଇଯିବ। ଆଉ ୟୁଟ୍ୟୁବ୍ରେ କାଁ ହେସି, ବର୍ଷେରେ ତୁମେ ୟୁଟ୍ୟୁବ୍ରେ କେବେ ଗ୍ରୋ କରି ନି ପାର, ମୋର୍ ମାନେ କହ ତ। କିଏ କିଏ କରୁଛନ୍ ତ କରୁଛନ୍, ଛାଡ଼ ବୋଲି ମାର, ଯାହାର ହେଉଛେ କରିପାରବ, ଲେକିନ୍ ବହୁତ ଟିକେ ହାର୍ଡ, ମତଲବ ତୁମର କଣ୍ଟେଣ୍ଟ ହାର୍ଡ ହେବା ଦରକାର। ତ ଦେଖାବି ତୁମକେ ମାନକେ ମୁଇଁ ବାଙ୍ଗାଲୋରର ସିନ୍, ଯେନ୍ଟା ଦେଖିପାର, ମତଲବ ହେନ୍ତା ହେବା। ଆଉ କାଁ କହିପାରବି, ବ୍ଲଗ୍ ତ ମୋର୍ ଇଟା ନ୍ୟୁ, ହେଲେ ହେତ୍କି ମତଲବ ବଡ଼ ୟୁଟ୍ୟୁବର ଲେଖେ କନଫିଡେନ୍ସ ନିନ କି ପରଫେକ୍ଟ କରିପାରବି ହେନ୍ତା। ତ ଇଟା ସିନ୍ ଦେଖ, ବାଙ୍ଗାଲୋର ଉପରେ ଅଛେଁ ମୁଇଁ, ସରି, ବାଙ୍ଗାଲୋର ଉପରେ କହେସିଁ, ଇଟା ଛତ ଉପରେ ଅଛେଁ, ବିଲ୍ଡିଂ ଉପରେ। ଇଟା ହଉଛେ ସଫ୍ଟୱେୟାର କମ୍ପାନୀ ଗୁରା, ଇଟା କଲ୍ ସେଣ୍ଟର ଏ। ଇଟା ଯେନ୍ ଛତ ଉପରେ ଅଛେଁ, ଇଟା ପିଜି ଏ, ଇଟା ହଷ୍ଟେଲ ଏ। ଖାନା ପିନା ସବୁ ଫ୍ରି। ଫ୍ରି କହିଲେ କାଣା, ରନ୍ଧା ବଢ଼ା କିଛି କରି ନାଇଁ, ଗାଧବ ଆଉ ଯାଇ ଯିବା କଥା ଡ୍ୟୁଟି। ଫ୍ୟୁଟି ପଢଉଛନ୍ ସବୁ ଏଥିନ। ଆଉ ମାସକୁ 5500 ଟଙ୍କା। ବାକି ଖାନା ମୁଇଁ କେବେ ନି ଖାଏନା, କାଏଁ ମତେ ଟିକେ ହଜମ ନି ହୁଏ। ହଜମ ନି ହେଲେ କାଣା କହେବି, ଇଟା ସାଉଥ୍ ଇଣ୍ଡିଆନ୍ ବାଲା ଫୁଡ୍ ବେଶୀ। ଆମର ତ ନର୍ଥ ଇଣ୍ଡିଆନ୍ ଓଡ଼ିଶାର ଖାଏସାଁ ଆମେ, ଯେନ୍ଟା ପଖାଲ୍ ଭାତ୍ ଖାଏସାଁ। ଏଇନେ ଭାଜି ଭାଜି ଦେବେ, କାଣା ଦେବେ, କାଣା ନି, ତୁମେ ଭାଇ କାଣା ଖାଇ ନି ପାର ଭାଇ। କାଣା କହେବି ଆଉ, ଚଲୋ, ମୋବାଇଲଟେ ଅଛେ ଆଉ ଏନ୍ତା କିଛି କିଛି ସୋସିଆଲ ମିଡିଆରେ ଟିକେ ଟିକେ ଆକ୍ଟିଭ୍ ରହେବା କଥା ଭାବସିଁ ମୁଇଁ, ଟିକେ ଟିକେ ଟ୍ୟାଲେଣ୍ଟ ଅଛେ ବେଲେ। ମୁଇଁ ଛାଡ଼ମା ଏଠାନୁ ଯେନ୍ଟା ହେବା ଭାଇ, 20 ଲୋକ୍ ଦେଖୁନ୍, 10 ଲୋକ୍ ଦେଖୁନ୍, ଜାରି ରଖିଥିମା। କଣ୍ଟିନ୍ୟୁ କଲେ ଯେବେ ନା ଯେବେ କିଏ ଅଛି ତ ଭ୍ୟୁଜ୍ ଯିବା, ଯେନ୍ଟା ହେଲେ ସପୋର୍ଟ କରବ ଆଉ କାଏଁ କହେବି। ଆଉ ଗୁଟେ କଥା, ଫେସବୁକ୍ ବାରେ ବି ଆନବି ମୁଇଁ। ଫେସବୁକ୍ରେ ଟିକେ ମୋର୍ ମନିଟାଇଜ୍ ହେଇଯାଇଛେ ତ, ସେଥିର୍ଲାଗି ମତଲବ ଏଖେନ୍ ଗୁଟେ ଅଛେ, ସାତଟା ଭିଡ଼ିଓ ଛାଡ଼ବିଲେ $1 ମିଲବା, ମାତ୍ର ସାତଟା। ସୋ କିଛି ଭ୍ୟୁଜ୍ ଫ୍ୟୁଜ୍ର କିଛି ତ ଏନ୍ତା ଏନି ଦେଇ, ଦେଖମା କାଁ ହଉଛେ, ସପୋର୍ଟ କରବ। ଭିଡ଼ିଓଟା ଏଇଟା ମାଇ ଫାର୍ଷ୍ଟ ବ୍ଲଗ୍ ବୋଲିକିନା ଏଇଟା ଛାଡ଼ିଦେବି। ମୋର୍ କଥା ଦିଲ୍ରେ ନେଇକିନା ଟିକେ ସପୋର୍ଟ କରବ ଆଉ କାଁ କହେବି। ବେଙ୍ଗଲୋରର ସବୁ ଜିନିଷ୍ ତୁମକେ ଦେଖାବି, କାଁ କହେବି ତୁମକେ, ଇନର୍ ଖାନା ପିନା ହେଲା, ମେଟ୍ରୋ ଷ୍ଟେସନ୍, ମେଟ୍ରୋ ଷ୍ଟେସନ୍ ବୋଇଲେ ମେଟ୍ରୋ ଲାଇନ୍ ସାଇଡ୍ ହେ ଦେଖ। ସବୁ ଦେଖାବି। ଆଉ କାଣା ଦେଖାବି? ଏୟାରପୋର୍ଟ ଦେଖେଇ ନି ପାରେ, କାଏଁ ବୋଇଲେ ଇନୁ ଟିକେ ଦୂର୍ ବି ପଡ଼ବା। ଏୟାରପ୍ଲେନ୍ ଯେବେ ଘର୍ ଯିବି, କେବେ ନା କେବେ ବୋଇଲେ ଦେଖାବି ତୁମକେ। ବେଶୀ ଟଙ୍କା ଇନ 8-9 ହଜାର ଥିବା, ଏ ବେଙ୍ଗଲୋରରୁ ଓଡ଼ିଶା ଯିବାର୍ ଲାଗି। ଦେଖିପାରୁଛ ଏଇଟା, ଜୁମ୍ ଟିକେ କର୍ମା, ଦେଖମା କେନ୍ତା ଦିଶୁଛେ। ଓ ଭାଇ, ଏଇଟା ୱାଇଡ୍ ଆଙ୍ଗଲ୍ କ୍ୟାମେରାରେ ବେଶୀ ଜୁମ୍ କଲେ ଫାଟିଯିବା, ତାହେଲେ ଏତ୍କି କରିଦେଇଛେ ନା, ହେନି ଫାଟା। ଏଡିଟ୍ କରବାର୍ ଟାଇମ୍ ନିନ, ସେଥିର୍ଲାଗି ମୁଇଁ କ୍ୟାମେରା କେନ୍ତା ଏନ୍ତା ନି ଉଲ୍ଟାବା, ଏନ୍ତା ନ କରି ଲାଗୁଛେ ମତେ। କାଏଁ ବୋଇଲେ କି ଇଟା ଡାଇରେକ୍ଟ ନା ଛାଡ଼ିଦେବି ଭାବୁଛେଁ, ଆଉ ଥମ୍ବନେଲ୍ଟେ ବନାବି AI ରେ ଆଉ ଛାଡ଼ିଦେବି। ସପୋର୍ଟ କର ଭାଇ, ଟାଟା, ବାଏ ବାଏ।